ଉତ୍ତର ଭାଇ ଆଜ ଲୁଟା ମାରୁଛନ୍ ଗାଁ ଲାଗି। ବାକି ଲୋକମାନେ ନାଇଁ ମାରୁ ପାରୁ ବେଲାକୁ ମୁଇଁ ଏଇଟା ଧରଲି, ଆର୍ ମାରୁଛେଁ, ବୁଝଲ? ବାକି ଆର୍ ଦୁଇ ଡ୍ରମ୍ ସେଟା ଅଲଗା ଲୋକମାନେ ଧରୁଛନ୍। ହଲ୍ ବୁଲ୍ ଟିକେ ନାଇଁ ଚରବା, ହେଟା କହିଦେବ। କହିଦେମା, ହଲ୍ ବୁଲ୍। ଲୁଟା ମରବା ତ। ଗ୍ୟାରେଣ୍ଟି। ହେ ଥର କେନ୍ତା ହେଲା? ହଁ। ଗୁଟେ ଦିନ ନାଇଁ ପୁରି, ବେଲବୁଡ଼ାକେ ମରି। ଆମର୍ ମେମର ବାବା ପୁରା ସ୍ୱାସ୍ଥ୍ୟ ସେବା କରୁଛନ୍ ପୁରା। ଏକ ନମ୍ବର ଚାଲିଛେ। ହାଁ? ଏମଏଲଏ ବଲବା ଥିଲା। ଏ ତ ଠିକାଦାର ମାନେ ବସିଛନ୍, ଜୁମ୍ ବି କରିଦେଛୁ। ଯେନ୍ଟା କି ଲୁଙ୍ଗି ପିନ୍ଧିଛନ୍, ସେଟା ହଉଛନ୍ ଠିକାଦାର। ନାଇଁ ଦିଅ। ତଲୁନ୍ କୁହିବା। ବୁନ୍ଦେ ଦେଲେ ତଲୁନ୍ କୁହିବା। ଡ୍ରେନ୍ ନାଲି କେତେ ଦୂର ତକ୍ ଅଛେ? ନାଇଁ ଫାଟବାର୍ ତକ୍ ହୋ। ଆମର୍ ଭାଇ ଧରିଛନ୍ ଯେନ୍ଟା ଯେ କି ବିନା ମସିନ୍ ବାଲା, ହାତ ଗାଡ଼ି ବାଲା ଧରିଛନ୍। ହେଲେ ମାରବାକେ ପଡ଼ବା ନା। ଓଲ।